ହ୍ୟାଲୋ ଗାଇସ୍, ଜୟ ଜଗନ୍ନାଥ। ଆପଣମାନେ କେନ୍ତା ଅଛନ୍? ଭଲ୍ ଥିବେ, ମୁଇଁ ବି ଭଲ୍ ଅଛେଁ। ମୁଇଁ ଆଜି, କାଲି ମୋର୍ ମୋବାଇଲ୍ ରିଚାର୍ଜ ଖତମ୍ ହେଇଗଲା ବୋଲେ, ହେଥିର୍ଲାଗି ଅପଲୋଡ଼ ନି କରି ପାରନି କାଲି। ଆଜି କର୍ମା, ଆଜି ରିଚାର୍ଜ ଢାଲମା ବେଲେ ମୁଇଁ ରିଚାର୍ଜ ଢାଲି ଏବେ ଯିବାର ଅଛେ। କାଲିରଟା ବି ତ ନି ଢାଲି ପାରନି, ଆଜି ଢାଲମା। ଆଉ ମୁଇଁ ଦେଖାବି କାଲିର ଭିଡ଼ିଓ। ଆଉ ଆଜିଟା ମୁଇଁ ରିଚାର୍ଜ ଢାଲି ସାରିଲା ପରେ ମୁଇଁ ଏବେ ଯାଉଛେଁ ରିଚାର୍ଜ ଢାଲି ନେଇଯିବା, ତାପରେ ଏବେ ଯିମା। କାଲି ଟାଇମ୍ ହେଇଗଲା, 9-10 ବଜେ ଆଡ଼ିକେ ଆସ୍ନୁ ଯାତ୍ରା ଦେଖିକରି, ହେଥିର୍ଲାଗି ରିଚାର୍ଜ ନି କରିପାରନୁ। ଏବେ କର୍ମି ଯାଉଛେଁ। ଏବେ ମୁଇଁ ଯାଉଛେଁ ବସ୍ତି। ଦେଖ, ମୁଇଁ ଆମର୍ ପଡ଼ାରୁ ଯାଉଛେଁ ବୋଲେ, ଆମର୍ ପଡ଼ାରେ ଦୁକାନ୍ ନାଇନ, ହେଥିର୍ଲାଗି ବସ୍ତିରେ ଅଛେଁ, ହେଥିର୍ଲାଗି ମକେ ଯିବାର୍ କେ ପଡ଼୍ସି। ଦେଖ, ମୁଇଁ ଏବେ ଯାଉଛେଁ ରାସ୍ତା। ଦେଖ, ଆମ ଗାଁ ରାସ୍ତା ଦେଖ, ଇଟା ହେଲା ଆମର୍ ପଡ଼ାର ରାସ୍ତା। କଂକ୍ରିଟ୍ ନି ହେବାର୍ ବୋଲନୁ, ଖାଦ ବର୍ଷା ବର୍ଷି ହେଲେ ଏନ ଖାଦ ଚିକନ୍ ନି କହନା, ଗାଡ଼ି ଫାଡ଼ି ବି ଚାଲବାର୍ ଲାଗି ବି ଭିଡ଼୍ ଲାଗ୍ସି। କଂକ୍ରିଟ୍ ନି ହେବା ଇଆଡ଼କେ, ବୁଝଲେ କି ନି? ଦେଖ, ମୁଇଁ ଏବେ ରିଚାର୍ଜ ଢାଲି ଯିବାର୍ ଅଛେ ବସ୍ତିକେ, ହେଥିର୍ଲାଗି ମୁଇଁ ଆସୁଛେଁ। ରାସ୍ତା ଦେଖ, ମୁଇଁ ଏବେ ପହଞ୍ଚିଛି ଫରବାଇ ରାସ୍ତା, ମେନ୍ ରାସ୍ତା। ମେନ୍ ରାସ୍ତାରୁ ଏବେ ଇଟା ଯେନ୍ଟା ଅଛେ, ଏବେ ପହଞ୍ଚି ଯାଏସି ମୁଇଁ ଦୁକାନ୍। ଏ ଜାଗାରେ ଇଟା ହେଲା ମୋର୍ ଦାଦା ଦୁକାନ୍। ଏନେ ମାନେ ଆପଣମାନେ ବି ଆସ୍ବେ, ସବୁ କିଛି ଏନ ହେଇପାରସି। ଫିଙ୍ଗର ପଇସା ବି ଉଠେଇ ପାରବେ, ଆଧାର ବି ବନି ପାରବା, ପ୍ୟାନ୍ କାର୍ଡ଼ ବି ହେଇପାରବା, ଏ ତମର୍ ଜବ୍ କାର୍ଡ଼, ଏ ତମର୍ ସବୁ କିଛି ଏନ ବନି ପାରବା ବୋଲନୁ। ଦେଖ, ଏନ ସବୁ କିଛି ଏନ ମିଲବା। ଏ ଦାଦା ମାନେ ପାଖକେ ଆଏସି ଆର୍ ମୁଇଁ ଏନ ମୋବାଇଲ୍ ରିଚାର୍ଜ ବି କରି ପକାସି ଏନ, ଆର୍ ପଇସା ପତର୍ ବି ଉଠାସି ଏନ। ଆପଣମାନେ ବି ଏ ଜାଗାକେ ଆସ୍ବେ, ଆଧାର ବି ବନେଇ ପାରବେ, ପ୍ୟାନ୍ କାର୍ଡ଼ ବି ବନେଇ ପାରବେ, ସବୁ କିଛି ଏନ ବନି ପାରସି। ଆର୍ ଏଟିଏମ୍ ଫେଟିଏମ୍ ଖାତା ଖୁତି ବି ଖୁଲାବାର ଅଛେ ବେଲେ ବି ଆପଣମାନେ ବି ଏନକେ ଆସ୍ବେ ଆର୍ ଖୁଲି ପକାବେ। ଦେସନ୍, 7 ଦିନର୍ ଭିତରେ କମ୍ପ୍ଲିଟ୍ ଦେଇ ପାରସନ୍। ଦେଖ, ଭିଡ଼ିଓ ଭଲ୍ ଲାଗଲେ ଲାଇକ୍, ସେୟାର, କମେଣ୍ଟ କରବେ। ଏନ୍ତି ଏନ୍ତି ଭିଡ଼ିଓ ଆପଣମାନକେ ଯିବା, ଆପଣମାନେ ବି ଦେଖବେ, ନାଇଁ ଭୁଲବେ।